ହାଏ ଏଭ୍ରିୱାନ୍, ସମସ୍ତେ କେନ୍ତା ଅଛ? ସମସ୍ତେ ଭଲ୍ ଥିବ ଆଉ ଆମେ ବି ବଢ଼ିଆ ଅଛୁଁ, ବହୁତ ସୁନ୍ଦର ଅଛୁଁ। ଆଏଜ୍ କିନି ଆକ୍ଚୁଆଲି ମୁଇଁ ଛତ୍ ଉପରେ ଟିକେ ଯାଇଛେଁ। ଆପଣମାନକେ ସମସ୍ତଙ୍କେ ଆମର୍ ଛତ୍ ଉପରଟା ଦେଖାବାର୍ ଲାଗି ମନ୍ ଲାଗଲା। ମାନେ ଯେନ୍ ଜାଗାନେ ରହୁଛୁଁ, ତାର୍ ଛତ୍ ଉପରଟା ଦେଖାବାର୍ ଲାଗି। ଦେଖ, କେନ୍ତା ତାମରସ୍ ଗଛଟା ଅଛି, ଟଗର ଗଛଟା ଅଛି, ଆଉ ଆମର୍ ପାଖେ ଯେନ୍ ପଡ଼ୋଶୀ ରହୁଛନ୍ କିନି, ତାଙ୍କର୍ ବାଉଣ୍ଡ୍ରି ଭିତରେ କିନି କେତେ ସୁନ୍ଦର ସୁନ୍ଦର ଫୁଲ୍ ଗଛରା ଜଗେଇଛନ୍। ପୁରା ତାଙ୍କର୍ ଭିତରଟା କିନି ପୁରା ବଗିଚା କରିଦେଇଛନ୍। ଆଉ ଆମର୍ ପଛପଟ ତ ଦେଖିଥିବ, ମୁଇଁ ଲାଇଭ୍ ଭିଡିଓରେ ଦେଖେଇଥିଲି, ମାନେ ଆମର୍ ଅମୃତଭଣ୍ଡା ଗୋଟେ ଅଛି, ଆଉ କଦଳୀ ଗଛ ଗୋଟେ ଅଛି। କଦଳୀ ପୁରା ଫଲି ଯାଇଛେ, ହେବା ହେଲେ ଦେଖାବି ନେକ୍ସଟ ଭିଡିଓରେ। ଇଟା ଦେଖ, ଆମର୍ ପଡ଼ୋଶୀ ଘର କେନ୍ତା ଫୁଲ୍ ଗଛରା ଜଗେଇଛନ୍, କେତେ ସୁନ୍ଦର ସୁନ୍ଦର, ମାନେ ନାଁ ଫେର୍ ନି ଜାନି କାଏଁ କାଏଁ ଫୁଲ୍ ଗଛ ଜଗେଇଛନ୍। ବାକି ତାଙ୍କର୍ ଭିତରେଟା କିନି ପୁରା ବଗିଚା କରିଦେଇଛନ୍, ବହୁତ ସୁନ୍ଦର ଲାଗ୍ସି, ବଢ଼ିଆ। ଆର୍ ଦେଖ, ଆମର୍ ବାହାରଟା କେତେ ବଢ଼ିଆ ଦିଶୁଛେ, କାଏଁଯେ କି ସଞ୍ଜ ବେଲେ କିନି ଟିକେ ବାହାରେ ବସବ ବୋଲେ ବହୁତ ସୁନ୍ଦର ଲାଗ୍ସି, ଶାନ୍ତି ଲାଗ୍ସି, କାଏଁଯେ ଥଣ୍ଡା ବଢ଼ିଆ ବଢ଼ିଆ ହାୱା ଦେସି ଟିକେ ସଞ୍ଜ ବେଲକେ। ଆଏଜ୍ କହବ ଛତ୍ ଉପରକେ ଯିବାର୍ ଲାଗି ମନ୍ ନାଇଁ ଲାଗୁଥିଲା, ଲେକିନ୍ ବହୁତ ଖରା। ଆଏଜ୍ ଆକ୍ଚୁଆଲି ବହୁତ ଟିକେ କପଡ଼ା କାଚି ଦେଇଥିଲି କହ ତ, ହେଥିର୍ ଲାଗିରେ ଛତ୍ ଉପର ଗଲି। ଆଉ ଏଟା ନେକ୍ସଟ ଭିଡିଓରେ ଦେଖାମା, ଫିର୍ କଥା ଲାଗ୍ମା। Bye bye friend.